ଠିକ୍ ଅଛେ। ହେଲେ ତ ଭଲ୍ ହେବା। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆମେ ଦୁଇ ବୁଢ଼ା ବୁଢ଼ୀ ଇଟା ବାହାରଲୁନ ଦ୍ୱିପହର ଟାଇମ୍ ଥି, ପୁରା 2 ବଜୁଛେ ଲେଖେ, 2 ବି ନିହା ହୁଏ, 1:30 ବଜୁଛେ। ତ ଏତ୍କି ଟାଇମ୍‌ରେ ଇଟା ବାହାରୁଛୁଁ। ଇଟା ରବିବାର ଦିନର ଭିଡ଼ିଓ ଏ। କିଛି ସାମାନ ଆନବାର ଥିଲା, ଯେନ୍ଟା କି ମତେ ଜରୁରୀ ଏ, ଆଉ ସେଟା ବି ମୋର୍ ଶାଢ଼ୀ ଲାଗି ନା ବ୍ଲାଉଜ୍ ପିସ୍, ମାନେ ସିଲେଇ ନି ପାରଲି, ତ ସେଥିର୍ ଲାଗି ଇଟା ଆମେ ଯାଉଛୁଁ। ରେଡିମେଡ୍ ଯେନ୍ଟା କି ବ୍ଲାଉଜ୍ ବନା ହେଇଥିସି, ସେଟା ହିଁ ସମ୍ବଲପୁରୀର ଆନବି କହିକିରି ତ ଇଟା ବାହାରଲୁ ଆମେ। କାଏଁ କହିଲେ ଆଉ ଟାଇମ୍ ନିନ, ହେନ୍ତା ହିନ କାଲିକା ଅଛେ ଆମର୍ ସାବିତ୍ରୀ ବ୍ରତ, ତ ଗୁଟେ ଦିନରେ କାଣା କରବେ କହୁଁ, ସେଥିର୍ ଲାଗି ଦୁଇ ଜଣ ଇଟା ବାଇକ୍‌ରେ ଯାଉଛୁଁ। ଖରା ଯେ କହୁନ୍ତନି, ବାଦଲିଆ ଖରା ବହୁତ ଯାସି। ତ ଇଟା ଦୁଇପହର ବି ନି ମାନବାର ଆମେ ବାହାରି ଯାଉଛୁଁ, କାଏଁ କହିଲେ ଆଜ୍ ଗୁଟେ ଦିନରେ ସବୁ କିଛି କାମ କରବାର ଅଛି। ମାର୍କେଟରୁ ଫଲ୍ ମୂଲ୍ ବି ଆନବାର ଅଛେ। ତ ମୁଇଁ ଇଟା ମୋର୍ ଶାଢ଼ୀ ମ୍ୟାଚିଂର ବ୍ଲାଉଜ୍ ପିସ୍ ଆନବାର ଲାଗି ଇଟା ବାହାରଲୁ ଆମେ। ଶାଢ଼ୀ ଦେଖୁନ୍ ବହୁତ ଦିନୁ ଆନିଛେ, ଫେର୍ ବି ମୁଇଁ ସିଲେଇ ନେଇ ହେଲା। ସିଲାବା ଲାଗି ଦେବି ଦେବି କହିକିରି ଟାଇମ୍ ପୁରା ଆଖରିର୍ ଦିନ ପଲେଇ ଆସଲା। ହଡ଼ବଡ଼ିରେ ସିଲାବା ଲାଗି ଦେବି ବେଲେ ଗଡ଼ବଡ଼ି ହେବା ହିଁ ହେବା, ସେଥିଲାଗି ମୁଇଁ ନିଦେଲି ଆଉ ରେଡିମେଡ୍ ବ୍ଲାଉଜ୍ ନେଇକିରି ଆସବି କହିଲି, ଏଇଟା ବାହାରିଛୁଁ। ଆଉ ଯେବେ ବି ଯିମୁ ଯିମୁ କହେସୁଁ, ଯେତେବେଲେ ଆଜ୍ଞା କହେସନ୍ ଚଲ କହିଲେ ମୋର୍ କାମରେ ପୁରା ବିଜି ଥିସି, ହେତ୍କି ବେଲେ ମୁଇଁ ଯେଇ ନି ପାରେ କହେସି। ଆଜ୍ଞାକେ ତାଙ୍କର୍ କାମରେ ଯେତେବେଲେ ଥିବେ ବେଲେ ଚଲ କହେସି ବେଲେ ସେମାନେ ମୁଇଁ ନି ପାରେ କହେସନ୍, ହେନ୍ତା ହେସି। ତ ଏଇଟା ଦେଖୁନ୍, ହଁ, ଯେତେ ବି କାମ ପଡ଼ବା ନା, ଯେନ୍ ଦିନ ଆଖରି ଦିନରେ ସବୁ କିଛି କାମ କରବାର୍ ଲାଗି ପଡ଼ସି, ଯେତେ ବି ଆଗରୁ କରୁଥନ, କିଛି ବି କାମ ନି ଦିଏ, ହେଇ ଦିନେ କରବେ ବେଲେ ଯାଇକିରି ସବୁ ହେସି। ତ ହେନ୍ତା, ତ ଏଇଟା ପଲେଇ ଆସିନୁ, କିନ୍ତୁ ଯେ ଦେଖୁନ୍, ଆସଲି ଯେ ଖରା ଖରାରେ ବି କିଛି କାମ ନି ହେଲା, କାଏଁ କହିଲେ ମାର୍କେଟ ସବୁ ବନ୍ଦ, ସରି, ମାର୍କେଟ କହେସିନି, ଦୁକାନ ସବୁ ବନ୍ଦ ଥିଲା। ଏଖେନ୍ ଲଞ୍ଚର ଟାଇମ୍ ଏ, ଆଉ ରେଡିମେଡ୍ ବ୍ଲାଉଜ୍ ନି ମିଲଲା। ଆଉ ଦୁକାନ ବି ସବୁ ଦୁକାନ ଦେଖିଦେଲୁ, କିନ୍ତୁ ବ୍ଲାଉଜ୍ ନି ମିଲଲା ରେଡିମେଡ୍ ବାଲା ଯେନ୍ ସମ୍ବଲପୁରୀର। ତ ଚାલો ଚଲବା, ଯେନ୍ଟା ବି ମୁଇଁ ଆଡ଼ଜଷ୍ଟ କରବି କହିଲି। ଏଇଟା ଫେର୍ ଘର୍ ଆସିକରି ଏଇଟା ବାହାରଲୁ ଆମେ ମାର୍କେଟକେ, ନନି, ଆଜ୍ଞା, ମୁଇଁ କରିକିରି। ସନ୍ଧ୍ୟା ହେଇଯିବା ଆସବାର୍‌କେ, ଫେର୍ ଫଲ୍ ମୂଲ୍ ସବୁ ନେଇକରି ଆସବାର୍ ଅଛି। ଆଗରୁ ଆନଲେ ଖରାପ ହେଇଯିବା କହିକିରି ଆମେ ଏଇଟା ଆଜି ନ ନେଇକରି ଆସମୁ। ଆଉ ଏଇଟା ଦେଖୁନ୍ ଓଭର ବ୍ରିଜ୍, ଆମର ରୋଡ ପୁରା କ୍ଲିୟର ହେଇଗଲା। ଏବେ MCL two ପୁରା ସୁନ୍ଦରଗଡ଼ ବ୍ରିଜ୍, ଆମର ଓଭର ବ୍ରିଜ୍ ବନିଛେ ଆଉ ରୋଡ ପୁରା ରାସ୍ତା କ୍ଲିନ୍ ଅଛେ। ଏଖେନ୍ ନୂଆ ରାସ୍ତା ବନିଛେ, ବହୁତ ବଢ଼ିଆ। ଆଉ ଏଇଟା ଆମେ ଯାଉଛୁଁ ମାର୍କେଟକେ। ଦେଖୁନ୍, ମାର୍କେଟରେ ବି ଯାହା ଯାହା ମିଲବା ନେଇକରି ଆସବାର ଅଛେ। ତ ଏଇଟା ପହଞ୍ଚି ଗଲୁ ମାର୍କେଟ। ଆଉ ଇନେ ଯେତ୍କି ବି ରଖା ହେଇଛେ ସାମନା ନୁ, ଏଇଟା ଫ୍ରୁଟ୍ ମାନେ ରଖା ହେଇଛେ, ଫ୍ରୁଟ୍ ସବୁ। ଏଇଟା ସବୁ ଅଛି ଏଇଟା। ସବୁ ଅଛି ନା ନାଇଁ? ସବୁ ଅଛି ନା ଦିଅ। ଏଇଟା କାଏଁଟେ ଜିନିଷ? ଆଉ ସପୁରୀ? ଏଇଟା ସବୁ 20 ଲେଖା କି? ଆଉ ଅଙ୍ଗୁର ପାଏ ଦେବ। ଅଙ୍ଗୁର ଦିଅ ପାଏ। ଅଙ୍ଗୁର ପାଏ ଦିଅ, ପାଏ ସେଟିଂ କର। ଆଉ ଇନେ ଦେଖୁନ୍, ମୁଇଁ ନେଇଗଲି, ସବୁ ଥିଲା ଯେନ୍ଟା କି କେନ୍ଦୁ, ଚାର୍, ଛୁଟିଆ ଛୁଟିଆ ଯେନ୍ ଖଜୁର, ଆମ୍, ଜାମ୍ ଯାହା ଥିଲା ସବୁ ସେଟା ଗୁଟେ ଗୁଟେ ଦନାରେ ରଖା ହେଇଥିଲା। ତ ସେଟା ମୁଇଁ ନେଇଗଲି। ତାରପରେ ଇଟା ବାକି ଫ୍ରୁଟ୍ସ ମାନେ ନେବାର୍ ଅଛି। ଆଉ ଇନେ ପଦ୍ମ ଫୁଲ୍ ବି ଥିଲା, ଦୁଇଟା ନେଇଗଲି। ଆଉ ମେନ୍ ଜିନିଷ୍ ଯେନ୍ଟା ମତେ ଦରକାର ଥିଲା, ଏଇଟା ବି ମିଲିଗଲା, ଦେଖୁନ୍ ବ୍ଲାଉଜ୍। ତ ଇନେ ଦେଖୁନ୍, ତାରପରେ ପଲେଇ ଆସିଲୁ ଆମେ ଘରକେ। ଆଉ ଘର୍ ଆସିଲା ପରେ ଦେଖୁନ୍, ଇଟା ମୋର୍ ସବୁ ସାମାନ ରଖିଦେଲିନ। ଆଉ ଏଠାନେ ମେହେନ୍ଦି ବି ଲଗେଇ ପକଉଛେ। ଏଟା ରାତି ଟାଇମ୍ ଏ, ଆଜ୍ଞା ଇନେ ଥିଲେ, ନନୀକେ କହିଲି ମେହେନ୍ଦି ଟିକେ ଲଗେଇ ଦେ କହିକିରି। ଟାଇମ୍ ହେଇଯାଉଥିଲା ରାତିର 10। ତ ଏନ୍ତା ଟାଇମ୍ ହେଇଯିସି। ଦେଖୁନ୍, ହେତ୍କି କାମ କରତେ କରତେ ବି ପୁରା ସକାଲ ପାଇଲେ ଫିର୍ ଉପାସ ଯେନ୍ଟା ଆଉ ସାବିତ୍ରୀ ବ୍ରତର ଯେନ୍ ପୂଜା, ସେଟା ବି କାଲିକା ଷ୍ଟାର୍ଟ ହେଇଯିବା ସକାଲୁ ସବୁ ଯୁଗାଡ଼ କରିକିରି। ତ ଇନେ ମୋର୍ ମେହେନ୍ଦି ଦେଖୁନ୍ କ୍ଲିୟର ହେଇଗଲାନ, ଏଟା ଲଗେଇ କହିଲି ନନୀକେ। ଆଉ କହନି ଯେନ୍ ପ୍ରକାର ଲାଗ୍ସି ଯେ କୁହନ୍ତନି, ପୁରା ଗୁଟେ ଜାଗେ ରଖିଥିବେ, ପୁରା ହାତ୍ ମାନେ ପୁରା ଚିଏଇ ବସ୍ସି। ଆଉ ଏଖେନ୍ ଅଭ୍ୟାସ ନ ନା, କଣ୍ଟିନ୍ୟୁ ହେନ୍ତା ହାତ୍ ରଖିକିରି ପୁରା ରହ କହିଲେ ପୁରା ମତେ ବହୁତ ହଦରା ଲାଗ୍ସି। ତ ଏଇଟା ଦେଖୁନ୍, କ୍ଲିୟର ହେଇଗଲା ଆମର୍ ମେହେନ୍ଦି ଲଗା ରାତି। କ୍ଲିୟର ହେଲା ପରେ ମୁଇଁ ଏଖେନ୍ ଜଷ୍ଟ ଏଇଟା ଆଜ୍ଞାକେ କହିଦେଇଛେ, ସବୁ ସଫାସଫି କରିଦିଅ ବେଡ୍‌କେ କହିକିରି। ତ ସେମାନେ ଶୁଇଛନ୍, ତାରପରେ ଶୁଇକେବା 11:30, 12 ବଜିଗଲା। ଦେଖୁନ୍, ଫିର୍ ସକାଲୁ ଉଠବେ, କାଲିର୍ ଲାଗି ଫିର୍ ଯୁଗାଡ଼ କରିଲେ ହେବା ସକାଲୁ। ଆଉ ମେନ୍ କଥା କହିଲେ ଦନା ବନାବାର ଅଛେ ଆଉ ସବୁ ଜିନିଷ୍ ଆନବାର ଅଛେ। ତ ଏଇଟା ମୋର୍ ମେହେନ୍ଦିର ଲୁକ୍ ଦେଖୁନ୍ କେନ୍ତା ଲାଗୁଛେ ଯେ। ତାକର୍ ବି ଝୁମା ଲାଗୁଥାଏ ରାତି। ତ ଇନେ ଦେଖୁନ୍, ସକାଲେ ନେକ୍ସଟ ଡେ ଦିନ ଇଟା ଭ୍ଲଗ୍ ଏ। ତ ଇନେ ମୁଇଁ ଦନା ବନଉଛେଁ। ବାପାକେ କହିଲି ଯ ପତର୍ ଆନିଦେବା କହି, ପତର୍ ବି ପୁରା ଭଲ୍ ଭଲ୍ ନି ମିଲବାର୍ ଦେଖୁନ୍। ତ ଇନେ ପତର୍ ଆନି ଦେଇଥିଲେ, ଦୁବ୍ ଲଟା ବି ଆନି ଦେଇଥିଲେ, ତ ଦୁବ୍ ବି ଇଟା ମୁଇଁ ବାଛିକିରି ରଖିଦେବି। ଆଉ ବସି ନି ପାରେ ବୋଲିକରି ଏଟା ଖଟେ ମୁଇଁ ସବୁ ଦନା ମାନେ ବନାଲି। ତାର୍ ପରେ ଗାଧି ପକାଲି, ଗାଧି ସାରିକରି ଇଟା ଦେଖୁନ୍, ସବୁ ଫ୍ରୁଟ୍ସ ମାନକେ କାଟି କାଟିକରି ଏଟା ଦନା ମାନକେ ଦଉଛୁ। ରେଡ଼ି ହେଲା ପରେ ତାର୍ ପରେ ମୁଇଁ ଏଟା ମେକଅପ୍ କରି ବସିଲି ନ। ଦେଖୁନ୍, ନନି ଛୁଆ ଏଟା ମେକଅପ୍ କରି ଦଉଛେ। ତାର୍ ପରେ ରେଡ଼ି ହେଇଗଲି ଏଟା ଯିବାର୍ ଲାଗି ପୂଜା ନେକେ। ଆଉ ଏଇଟା ଦେଖୁନ୍, ମୋର୍ ମେକଅପ୍ ଲୁକ୍ କେନ୍ତା ଲାଗୁଛେ। ଏଇଟା ମଲି ଫୁଲ୍ ବହୁତ ସାରା ଥିଲା ଆମର୍ ବାଏର୍ ଆଡ଼େ, ତ ମଲି ଫୁଲ୍ର ବି ଏଇଟା ବନେଇଥିଲି ମୁଇଁ ଗଜରା। ତ ଦେଖୁନ୍ କେନ୍ତା ଲାଗୁଛେ ଯେ କମେଣ୍ଟ କରିକି ଜରୁର ବତାବେ ଆପଣମାନେ, ଭଲ୍ ଲାଗୁଛେ କି ନି ଯେ। ତ ଗରମ କିନ୍ତୁ ବହୁତ ଲାଗୁଛେ, ଗରମରେ କୁହନ୍ତୁନି, ପୁରା କୁଲର୍ ପାଖୁ ଆଉ ହଟତି ନି ଲେଖେ ଲାଗୁଛେ, ପୁରା ସାମ୍ନାରେ ଏଇଟା ବସିଛେ। ତାରପରେ ଦେଖୁନ୍, ରେଡ଼ି ହେଇକରି ମୁଇଁ ଫଟାକ୍ ସେ ବାହାରି ଗଲି ଜଲ୍ଦି ପୂଜା ଶାଲ୍ ନେକେ। ଏଇଟା ପୂଜା ଶାଲ୍ ନେ ବାହାରବାର୍ ଆଗରୁ ଏଇଟା ଫଟୋ ଦୁଇ ତିନିଟା ଉଠେଇ କହିଲି ନନୀକେ, ତ ଏଇଟା ନନୀ ଆଉ ସାଙ୍ଗେ ଦଉଛନ୍, ସାଙ୍ଗେ ନ ଏଇଟା ଯାଉଛୁଁ ଦେଖୁନ୍। ଆଉ ବେଶୀ ଦୂର ନ, ପାଖେ ନ, ଏଇଟା ମୋର୍ ଦେହେରେ ନାଉ ଟାକିଥିଲେ ତାଙ୍କର୍ ଘର ବାଟନେ। ଏଇଟା ମୋର୍ ଭାଞ୍ଜି ଗୁଟେ ବି ଅଛନ୍, ତ ଭାଞ୍ଜି, ମୁଇଁ ଆଉ ଏଇଟା ମୋର୍ ଦେହେରେନ୍ କରି ଯାଉଛୁଁ। ଛୁଆମାନେ ବି ଅଛନ୍, ଧରି ଲାଗସନ୍ ସାମାନ ପତର। ତ ଗଉଟିଆ ଘର୍ ଯେନ୍ ଅଛେ, କାକି ଘର୍, ତାଙ୍କର୍ ନେ ହିଁ ପୂଜା କରସୁଁ। ଆଉ ବହୁତ ଲୋକ୍ ହେଇଯାଉଛନ୍ ଧୀରେ ଧୀରେ, ବହୁତ ଜଣ ମାନେ ଅଧିକା ଲେଖା ହେଇଯାଉଛନ୍। ଦିନେ କଥା ହେଲା ହେଇଥିଲୁ ତ ବାହାରେ କରବାର୍ ଲାଗି, ତ ଦେଖମା ଏବେ ବି କରିକି ହେବା। ତ ଏଇଟା ତାଙ୍କର୍ ଘର୍ ପହଞ୍ଚି ଗଲୁନ ଏଇଟା, ତ ତାଙ୍କର୍ ଏଇଟା ପୂଜା ଏଇଟା ଷ୍ଟାର୍ଟ କର୍ମା ଏବେ। ସମସ୍ତେ ପହଞ୍ଚିଲୁନ, ସମସ୍ତେ ପହଞ୍ଚିଲେ ଯାଇକରି ପୂଜା ଷ୍ଟାର୍ଟ କରସୁଁ। ତ ଏଇନେ ରେଡ଼ି ହେଇଗଲା ସବୁ। ଆଉ ଏଇନେ ମୋର୍ କାକି ଶାଶୁ ହିଁ ବହି ପଢ଼ସନ୍, ଯେନ୍ ଇଏଟା ସାବିତ୍ରୀ ବ୍ରତର ବହିଟା। ତ ଚାଲୁନ୍ ଦେଖମା ଫିର୍। ଅଳ୍ପାୟୁଷ ଆଜିଠୁ ମାତ୍ର 1 ବର୍ଷ ରହିଛି ତାହାର ଆୟୁଷ। ଆୟୁଷ ଯେବେ ଯିବ ପୂରି। ସତ୍ୟ ଶିବ ହେ ସୁନ୍ଦର ପରମ ଈଶ୍ୱର। ଯେତି ଉପାସରେ ସତକାରେ ସମସ୍ତଙ୍କର ହଉ ବଳବନ୍ତ, ହରି ବୋଲ। ତ ଇନେ ଦେଖୁନ୍, ବହି ବୁହା ପଢ଼ି ସାରଲେ ଇଟା କାକି ଶାଶୁ ମୋର୍। ଆଉ ଇନେ ଦେଖୁନ୍, ଏତ୍କି ଜଣ ହେଇଗଲୁନ ଯେ କହୁଁତନି ଜାଗା ନି ହେବାର୍। ତାଙ୍କର୍ ଇଟା ପୁରା ସେ ଢୁକୁନ୍ କି ବାଟେ ନ କରସୁଁ ଆମେ ପୂଜାଟାକେ। ତ ଆର ବର୍ଷ ଦେଖମା, ବାହାରେ କର୍ମା କହିକିରି ଏଟା କହୁଥିଲେ। ତ ଇନେ ଦେଖ, ଭାଉଁର୍ ବୁଲୁଛୁଁ। ଆଉ ଇନେ ବରପିପିଲିଗଞ୍ଜ ଯେନ୍ ଅଛେ, ସେଟା ବହୁତ ଛୋଟ୍ଟା ଅଛନ୍। ପହେଲେ ସେଟା ଗମଲା ନେଇକରି ଆସିକରି ଇନେ ପୂଜାଟା କରାହେସି। ସବୁ ବର୍ଷ ହେନ୍ତା କରୁଛୁଁ କହୁଁ ତ। ତ ଇଟା ଥିଲା ଆମର୍ ସାବିତ୍ରୀ ବ୍ରତର ପୂଜାଟା। ଆଉ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକରି କହେବେ। ଆପଣମାନେ କେନ୍ତା କରସନ୍, ସମସ୍ତଙ୍କର ଦି ଟିକେ ଅଲଗ୍ ଅଲଗ୍ ଟାଇପ୍ର ବି କରସନ୍, ହେଟା କିଛି ମାନେ ଇଏ ନୁହେଁ। ଆଉ ଆପଣଙ୍କର ଦି ଅଲଗା କରୁଥିବେ, ଆମର୍ ଦି ଅଲଗା କରୁଥିବେ। ତ ଇନେ ଦେଖୁନ୍, ପୂଜା ବି ସରଲା। ଇନେ ବରଗଛରେ ଇଟା ସେ ଚୁଡ଼ି ଆଉ ବ୍ରତ ଗୁଟେ ଗୁଟେ ସମସ୍ତେ ଇଟା ଦେସୁଁ। ତାର୍ ପରେ ଇଟା ପୂଜା ସମାପ୍ତି ହେଲା କହୁଁ। ତ ଯେତ୍କି ବି ବଡ଼୍ ଜଣ ମାନେ ବଡ଼୍ ବଡ଼୍ ବସିଥିସନ୍, ବୟୋଜ୍ୟେଷ୍ଠ ଲୋକମାନେ, ଯେନ୍ଟା କି ଦେଖବାର୍ ଲାଗି ବି ଇଏ ବି, ତାଙ୍କେ ଇଟା ସମସ୍ତେ ପୂଜା କରି ସାରଲା ବାଦ୍ ତାଙ୍କେ ମୁଡ଼ିଆ ମାରସନ୍। ଆଉ ଆମର୍ ଭିତରୁ ବି ଯେତ୍କି ବି ଅଛୁଁ, ଯିଏ ବଡ଼୍ ମାନେ ହେବେ, ତାଙ୍କେ ବି ଇଟା ନମସ୍କାର କରସନ୍। ତ ଇଟା ଥିଲା ଦେଖୁନ୍, ଆମର୍ ସାବିତ୍ରୀ ବ୍ରତର ପୂଜା। ଆଉ ଇଟା ଦେଖୁନ୍, ସାବିତ୍ରୀ ବ୍ରତରେ କଲାଟା ନି ପିନ୍ଧନ୍ କହିକିରି କହେସନ୍, ତ ସତ୍ କଥା ଏ, କଲାଟା ନି ପିନ୍ଧବାର୍ କଥା। ତ ମୋରଟା ଗ୍ରୀନ୍ ଏ, ଗ୍ରୀନ୍ ଅଛେ ଆଉ ବି କଲା ଦିଖୁଛେ, ଦେଖୁନ୍, ଆପଣମାନେ ଦେଖିପାରୁଥିବେ। ଆଉ ଏଇଟା ସମସ୍ତଙ୍କେ ଦେଖୁନ୍ ନମସ୍କାର କରୁଛୁ, ସମସ୍ତେ ଯିଏ ଯିଏ ବଡ଼୍ ଅଛନ୍ ତାଙ୍କେ। ତ ଏନ୍ତା ଥିସି ଆମର୍ ଆଡ଼େ, ତ ଏନ୍ତା କରସନ୍। ଆପଣ ମୁଇଁ ଟୋଟାଲ୍ ପୁରା ଦେଇ ଦେଇଛେଁ ଆଜିର୍ ମୋର୍ ବ୍ଲଗ୍ରେ। କେନ୍ସି ବର୍ଷ ମାନେ ହେତ୍କି ନି ଦିଏଁ, ତ ଇ ବର୍ଷ ପୁରା ଦେଇ ଦେଇଛେଁ ସେପାରେଟ୍, ଆପଣମାନେ ଦେଖୁନ୍। ଆଉ ଆଶା କରୁଛେଁ କି ଆପଣମାନକେ ବହୁତ ଭଲ୍ ଲାଗିଥିବା ଭିଡ଼ିଓଟା। ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତାରପରେ ଘର୍ ଯାଇକିରି ଯେନ୍ଟା ପ୍ରସାଦ ବଣ୍ଟନ ହେବା ଆଉ ଧୂପ୍ ଛିଏଇକିରି ଯେନ୍ଟା ବ୍ରତକେ ପିନ୍ଧବେ। ଆଉ ଆଜ୍ଞା ବି ବାହାରକେ ଯାଇଥିଲେ, ସେମାନେ ବି ଆଇଥିବେ। ତ ଏଇଟା ଆମେ ଘର୍ ରିଟର୍ନ ହଉଛୁଁ, ଘର୍ ଆସୁଛୁଁ। ଆଉ ସମସ୍ତେ ଏଇଟା କରାଲା ପରେ ହିଁ ଆମେ ଘରକେ ଏଇଟା ଯିବାର୍ ଲାଗି ମାନେ ବାହାରନୁ କହୁଁ ତ ରିଟର୍ନ ଆସୁଛୁଁ। ଆଉ ଗରମ କିନ୍ତୁ ବହୁତ ଲାଗୁଥିଲା, ଏତେ ଗରମ ଯେ କୁହନ୍ତୁନି। ତ ଏଇଟା ନନୀ ସାଙ୍ଗେ ଆସୁଛୁଁ ଆମେ। ଆଉ ଆସ୍ଲା ପରେ ଦେଖୁନ୍, ଇଟା ମୁଇଁ ଘରେ ଇଟା ପୂଜା କରୁଛେଁ। ଆଜ୍ଞା ଆସିଥିଲେ ନ, ତାଙ୍କର୍ କାମରେ ଯାଇଥାନ୍ ତ ପଲେଇ ଆସ୍ଲେ, ଆସ୍ଲେ ଆଡ଼େ ଘରେ ଥିଲେ। ତାର୍ ପରେ ଇଟା ମୁଇଁ ଆଉ ପୁରା କହୁଥିନି, ପୁରା ଝାଲ୍ ଥି ଆଉ ଯେନ୍ତା ଲାଗୁଥାଏ, ଜଲ୍ଦି ନ ପୂଜା ସାର୍ତି, ହେଲେ କିଛି ହଉ, ପ୍ରସାଦ ଟିକେ ହେଲେ ଖାଇ ହେବା କହିକିରି। ତ ଇଟା ଦେଖୁନ୍, ମୁଇଁ ଆଜ୍ଞାକେ ଇଟା ପୂଜା କରିଦଉଛେଁ ଫାର୍ଷ୍ଟ। ଆଉ ତାର୍ ପରେ ଆଉ ଏତ୍କି ବେଲ୍ ଯାକର୍ ରହବାର୍ଟା ବହୁତ ମୁସ୍କିଲ୍ ହେ। ତ 3:30 ପାଖାପାଖି ହେଇଗଲା, ପୂଜା କରି କୁରା କରି ଇଟା ଘରେ ପୂଜା କରି ସାରଲି। ତାର୍ ପରେ ଏଟା ନନି ଛୁଆ କହିଲେ ଭିଡ଼ିଓ ଟିକେ ବନେଇ ଦେ କହିକିରି, ତ ଆପଣମାନକେ ତ ସର୍ଟରେ ମୁଇଁ ଦେଇଛେଁ, ଆପଣମାନେ ଦେଖି ସାରିଥିବେନ। ତ କେନ୍ତା ଲାଗଲା ଯେ କମେଣ୍ଟ କରିକିରି କହେବେ ମୋର୍ ଭିଡ଼ିଓ। ଆଉ ଇ ଭିଡ଼ିଓଟା ଦେଖୁନ୍, କାଁଜେ ଦଉଛେ ମୁଇଁ କି ପୁରା ମେମୋରି ଲାଗି ଏ, ସବୁ ବର୍ଷ ଦେସି। ଆଜ୍ ଖାଲି ଟିକେ ଲେଟ୍ ହେଇଗଲା, ହେଇ ଦିନେ ଦେବାର୍ ଲାଗି ଟିକେ ନି ହେଲା। ତ ଆପଣମାନେ ତ ଯେନ୍ତା ବି ସପୋର୍ଟ କରୁଛନ୍, ଟିକେ ଆଗକେ ବି ସପୋର୍ଟ କରୁନ୍, ଆପଣମାନଙ୍କର ଆଶୀର୍ବାଦ ଦରକାର। ଆଉ ଭିଡ଼ିଓ ବହୁତ ଦିନୁ ଛାଡ଼ି ଦେଇଥିଲି, ମଝିରେ ନି ଦଉଥିଲି, ଆପଣମାନେ ତ ଜାନିଛନ୍। ତାରପରେ ଇଟା ମୁଇଁ ଫେର୍ ଏବେ ଷ୍ଟାର୍ଟ କଲିନ ଆମର୍ ସାବିତ୍ରୀ ବ୍ରତ ଉପଲକ୍ଷେ, ସେଥିର୍ ଲାଗି। ଆଉ ଆଶୀର୍ବାଦ ଆପଣମାନେ ବି ଦଉନ୍, ସମସ୍ତଙ୍କର ଆଶୀର୍ବାଦ ରହୁ, ସମସ୍ତଙ୍କେ ବି ଆମେ ବି ଆଶୀର୍ବାଦ ଦଉଁ କି ସମସ୍ତେ କପଲ୍ ବହୁତ ବଢ଼ିଆ ରହୁନ୍। ତ ଆଜିର୍ ଭିଡ଼ିଓ କେନ୍ତା ଲାଗଲା ଆପଣମାନକେ କମେଣ୍ଟ କରିକିରି ବତାବେ। ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।